ସାଙ୍ଗମାନେ, ଆଉ ଗୁଟେ ସମ୍ବଲପୁରୀ ଭ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ଏ ରେ ମାଟା, କେନ୍ ଅଛି ମା? ଆ ଦେ ତ, ଆ ଦେ ତ। ଏ ନା ଏଟା ତ ଆମେ ଏଟା ବାଉଁରା ବାହାରି ଯାଉଛୁଁ, କହ। ଏ ବାଗୁ, ଆମର ଦେ ବର୍ଷା ହଉଥିଲା ସକାଲୁ ନ। ଆଇଛନ୍ ଟିକେ ଟିକେ ଛାଡ଼ିଛେ ବୋଲେ ଏଟା ବାଉଁରା ବାହାରିଛୁଁ ତିନ୍ହି ମାଉଛିଆ ନା ଏଟା। ଏ ଆମର ଲାଡୁକେ ଦେଖ, ଏଟା ପଛରେ ଏଟା ବଡ଼କା ଲାଡୁ ପୁରା ରାଗ ଅଛନ୍ ଟିକେ। ଦେଖ ତ ଟିକେ ଚେହେରା ଟିକେ ଦେଖେଇ ଦିଅ। ଆର୍ ଦିଶୁଛେ କେନ୍? ଦିଶୁଛେ ପରେ। ତ ଠିକ୍ ଅଛେ, ଆମେ ବାମରା ଯାଉଁ, କାଁ କାଣା କର୍ମା ଦେଖମା ଆଜିର୍ ଭ୍ଲଗ୍ ଭିଡିଓରେ। ନା ଏଟା। ବସ ବେଟା, ବସ, ବସ, ବସ। ବନ୍ଦେ ଭାରତ। ଠିକ୍, ଏଖେନ୍ ମୁଇଁ ଏଖେନ୍ ଟ୍ରେନ୍ ଟାଇମ୍ ଦେଖୁଥିଲି ବୋଲେ ବନ୍ଦେ ଭାରତ ଟ୍ରେନ୍ ଗଲା କହ ତ। ଏଟା ଦେଖ, ଏଟା ଆମର ବନ୍ଦେ ଭାରତ, ଆମର ଦୁଇଟା ମାମା ବନ୍ଦେ ଭାରତ ଟ୍ରେନ୍ ଦେଖୁଛନ୍। ଦେଖ ଏଟା ଟା ଟା କରୁଛନ୍ ଏଟା। ହଁ, ଦେ, ଦେ, ଗଲା, ଗଲା ବନ୍ଦେ ଭାରତ। ଆଗେ ଧଲା ଥିଲା, ଏଖେନ୍ କଲର୍ ଚେଞ୍ଜ ହେଇଯାଇଛେ। ହଁ, ଧଲା ଥିଲା, କଲର୍ ଚେଞ୍ଜ ହେଇଯାଇଛେ। ନାଇଁ, ମୁଇଁ ବାମରା ଦେଖାଲା ନା, ଏଖେନ୍ ସାଙ୍ଗେ ସାଙ୍ଗେ ଟ୍ରେନ୍ଟା ଦେଖଲି ବେଲେ। ବାମରା ତ ଖେଲା କହେବି କହବାର୍ କି ଇଆଡ଼େ ପଲେଇ ଆସଲା। ଆମର ନନି ବନ୍ଦେ ଭାରତ ଟ୍ରେନ୍ ଦେଖି ପକାଲେ ନା ବେଟା, ନନି? ଟ୍ରେନ୍ ଦେଖି ପକାଲ ନା ବେଟା? ନନି ବନ୍ଦେ ଭାରତ ଟ୍ରେନ୍ ଦେଖି ପକାଲେ ରେ। ଓ ବୋଲେ ହ୍ୱାଇଟ୍ ଲାଲ କରିଦେଇଛନ୍। ଆମେ ଏଖେନ୍ ମଞ୍ଚୁରିଆନ ଖାଏମୁ ନା ବେଟା, ନନି ଦେଖିବେ, ନନି ନି ଖାଅ। ଆମେ ଏଖେନ୍ ମଞ୍ଚୁରିଆନ ଖାଏମୁ। ଆମର୍ କାମ ସାରଲୁ ନା, ସେଟା ଭିଡିଓରେ ନି ଆନି କହ। ଆରୁ ଆମେ ଏଖେନ୍ ମଞ୍ଚୁରିଆନ ଖାଇବାର ଲାଗି ଦେଖ, ପାଣି ପିଉଛନ୍, ମାମା ଖାଉଛନ୍। ବାମରା ମାର୍କେଟ ଇଟା। ଆମେ ଏନେ ଖାଇଦେଲୁ ଚାଉମିନ ମଞ୍ଚୁରିଆନ ଟିକେ। ଏନେ ଚାଟ୍ ଦୁକାନ ଅଛେ ଦେଖ, ଫେମସ୍ ବାଲା। ଆମେ ବାହାରମୁ ଏଖେନ୍ ଫେର୍ ଘର୍ ଦି। ମାମା ଏଥି ନନିର ଏଦି ଇଏ ସେଉ ମାନେ ସିଝେଇଥିଲେ କହ ତ। ଆଜି ଦେଖ, ଏଥି ପେପର ଦିଆ ବି ହେଇଥିଲା ତଲେ, କେନ୍ତା ପୁଡ଼ି ହେଇଗଲା ଆଜି ପୁରା। ମାମା ଦେଖିନି ପୁରା। ଆଉ ମୁଇଁ ପଛେ ଏଟା ପଛେ ଭିଡିଓ ବନଉଛେଁ। ଆଉ ବାହାରେ ଏଇଟା ସେ ପେପରକେ ମୁଇଁ ଦେଖ, ହେଟା ମାନେ କେତେ ପୁଡ଼ି ଯାଇଛେ ପେପରଟା ଦେଖ, ହେତେ ପୁଡ଼ି ଯାଇଛେ ପୁରା। ଆଉ ଇଟା ଦେଖ, ଇଥିକେ ସିଝେଇଥିଲେ, କେନ୍ତା କଲିଆ ହେଇଯାଇଛେ ଦେଖ। ଏଇଟା ପୁରା ଗଲା, ପୁଡ଼ି ଗଲା ଇଣ୍ଡକ୍ସନଟା ଏଇଟା। ଏଥର ଘିନିଥିଲେ ନୂଆଟା ଗଲା ହେତି। ଆଉ ମାମା ଦେଖ, ମାମା ପୁରା ମୋର୍ ଉପରେ ପୁରା ଫୁଲ୍ ରାଗରେ ଅଛନ୍, ଇଆଡ଼େ ଖୁରିକିନା ମାଜୁଛନ୍। କଥାଟା କାଣା ହେଇଛେ କି, ମାନେ ଏତିକି ସିଝେଇଥିଲେ ନା, ନନି ଲାଗି ଆମର ସେଉ, ମନୁ ନନି ଲାଗି ଦେଖ ବୋଲେ ପୁଡ଼ି ଗଲା ଇଣ୍ଡକ୍ସନ, ପୁରା କଲିଆ କାଠ ହେଇଯାଇଛେ ଦେଖ। ଇଟା। ବାଲ୍ ଦେଇ କରି ଘିନିଥିଲି। ଇ ମାନେ ଭଲ୍ ଲାଗୁଥିଲା ମତେ ବି, ଆକ୍ଚୁଆଲି ମସ୍ତ ଟି-ସାର୍ଟ ମାନେ ଥିଲା, ମସ୍ତ ଥିଲା କହ, ମାନେ ତାଙ୍କର ଚୁଟି ଦେଇଥିଲେ ଆଉ ଭଲ୍ ଲାଗୁଥିଲା କହ ତ। ବାକି କାଁ କରବ, ଗଲା ଆଉ କାଁ କରମା ଆଉ। ଆଉ ଫିଲହାଲ 2 ବଜି ଗଲାନ କହ, 2 ବଜି ଗଲାନ। ମୁଇଁ ଯେ ଖାଏଁ ନିହା, ଆଉ ତୁନ୍ ରାନ୍ଧଲେ ମୂଲା ଶାଗ ରାନ୍ଧିଛନ୍ କେଁ, ବେଲେ ମୁଇଁ ପାପଡ଼ ଗୁଟେ ପୁଡ଼େଇ ପକାସି। ପୁଡ଼ାଲା ପାପଡ଼ ବି ଭଲ୍ ଲାଗ୍ସି କହ। ଇଟା ଦେଖ, ଆମର୍ ମାନେ ଅବସ୍ଥା ବହୁତ ଖରାପ ଆମର୍। ସିଆଡ଼େ କିଚେନ୍ ରୁମ୍ କମ୍ପ୍ଲିଟ୍ ନାଇଁ, ସିଆଡ଼େ ଆମେ ରାନ୍ଧୁଥିଲୁ କହ, ସିଆଡ଼େ ଇଆଡ଼କେ ଆନି ଆସିଲୁ ବର୍ଷା ଲାଗି। କେତେ ସିଆଡ଼େ ଇଆଡ଼େ ଯିମୁ କହିଲୁ ଆଉ। ବେଲେ ଇଆଡ଼େ ଯାଉନି, ବେଲେ ଏଠାନେ ଆମେ ରନ୍ଧା ବଢ଼ା ତଲେ କରୁଛୁଁ ଇଟା। ଠିକ୍ ଅଛେ, ପାପଡ଼ କେନ୍ଦି ରଖଲେ ଯେ, ପାପଡ଼ଟା କେନ୍ ଅଛେ ଗା? ଏନେ ଏଖେନ୍ ବହରେ ଥିଲି ଯେ। ନା ମା, ଆତେ। ପାଇଲି, ପାଇଲି। ଗୋଲ୍ଡେନ ପାପଡ଼। ପୁଡ଼େଇ ପକଉଁ ଗୁଟେ ଖାଏମା। ଦେଖ, ତ ବସିଗଲି ମୁଇଁ, ଦେଖ, ପାପଡ଼ ଟେ ପୁଡ଼ାମା ଏଖେନ୍। ସେ ପାପଡ଼ ପୁଡ଼ାବାରଟା କେନ ଅଛେ ଧନ? ଅଛେ, ଅଛେ, ଏନେ। ଗୋଲ୍ଡେନ ପାପଡ଼ ହିଁ ଭଲ୍ ଲାଗୁଛେ କହେଲେ ଦୁକାନ ବାଲା କହ ତ। ଏଇଟା ନେଲେ ମୁଇଁ ଚୌଧୁରୀର ଆନୁଥିଲି ପରେ, ବୋଇଲେ ଏଇଟା ଭଲ୍ ଲାଗୁଛେ କହେଲେ। ବାକି କାଲ୍ ଛାନିଥିଲୁ ଯେ ମସ୍ତ ଲାଗୁଛେ ବୋଇଲେ। ପୁଡ଼ାଲାଟା ଗୋଲ୍ଡେନର ନିହା ଖାଏଁ, କିଏ କିଏ ଖାଇଛ ବୋଇଲେ କମେଣ୍ଟ କରିକିରି କହବ। ତ ଏଖେନ୍ ମୁଇଁ ଏଇଟା ପୁଡ଼େଇ ଦେଖ୍ସି, ପୁଡ଼େଇକିରି ଖାଇ ଦେଖ୍ମା ଗୁଟେ କେନ୍ତା ଲାଗୁଛେ। ଏଥିକେ ଧରମା, ଏତାର ଉପରେ ଏନ୍ତା ପକାମା ଆଉ ସେକମା। ଆଉ ନା ହେଟା ପୁଡ଼ି ଗଲା ମାମାର, ହେଟା ଯେନ୍ ସିଝେଇଥିଲେ ଯେ, ମୁଇଁ ହେଲେ କାଣା କରସି, ହେଟା ପୁଡ଼ି ଗଲା, ମୋର କାଏଁ ଭୁଲ ହେଟା? ମତେ ରାଗ ନାଇଁ। ପୁରା ରାଗ ହେଇଯାଉଛନ୍ ପୁରା ମାମା। ଏ ତୁମେ ପାପଡ଼ ଖାଇବ ଭାଇ? ଖାଅ ତ। କାଇଁ ନାଇଁ ଖାଅ? ଏକଲା ଖାଅ। ଏକଲା ଖାଇବି ବୋଲେ। କେନ୍ତା ମସ୍ତ। କେତେ ଦେଖ, ହେଲେ ବି ଷ୍ଟ୍ରଙ୍ଗ ଅଛି ରେ ବା। ଗୁଟେ ଖାଇବ କି? ହେଲେ ବି ନାଇଁ ପୁଡ଼ଲା। ଏ ଗୁଟେ ଖାଇବ କି? ଖପେଇ ଦେଇଥିଲି ପୁରା। ଏ ଗୁଟେ ଖାଇବ କି, କେନ୍ତା କରବ କହ ଜଲଦି। ଗୁଟେ ଖାଇଦିଅ, ଗୁଟେ ଖାଇଦିଅ। ଫିର୍ ସିଝାବି। କେନ୍ତା କରବ, ସିଝେଇ ଦିଅ। ପାଏନ୍ଟା ଖୁବ୍ ଟିକେ, ତମେ ତ ଇ ମାନେ କନେ ଇଣ୍ଡକ୍ସନ୍ ଥି ଆକ୍ଚୁଆଲି 1000ରେ ଦେଇ ଦେଇଛନ୍। 1000 ଥି ଦେବାର କଥା କି ସାଙ୍ଗମାନେ କହ ତ? ମିନିମମ୍ ଦେବ 500ରେ, ଯେ ସୁସ୍ତା ସୁସ୍ତା କରି ସିଝବା ସେଟା। ଏମାନେ ପେଲିଛନ୍ 1000ରେ, କାହାର ଦୋଷ ହେ ହେଟା? ଆରେ ଇଆଡ଼େ ସିଆଡ଼େ କାମ, 1000ରେ ଦେଇ ଦେଇଛନ୍, ଇଆଡ଼େ ସିଆଡ଼େ କାମ କରୁଛନ୍, କାଁ କରବ? ଖାଇଦେବି। ଏଖେନ୍ ନନୀ ସେଉକେ ରାଗି ଖାଇଦେବି କହୁଛନ୍, ବେଲେ ନନୀ କାଣା ଖାଇବେ? ଏ ବାଢ଼, ବାଢ଼, ମତେ ବାଢ଼। ନାଇଁ ତ, ଯେନ୍ତା ବାଢ଼ ତ ମତେ ବି ବାଢ଼ି ଦିଅ। ଗାଧେଇକି ଯାଇଥିଲେ ନା? ଏଖେନ୍ ନାଇଁ ତ ଭାଇ। ନି ଆଇସ୍ତି, ମୁଇଁ ଆଇଲି ବୋଲି ତ ଗାଧେଇ ଗଲା। ତପି ଗଲା। ତୁନ୍କେ ଟିକେ ତପେଇ ଦେବି କେଁ? ମାମା କେନ୍ତା ପାପଡ଼ ଖାଉଛନ୍ ଦେଖ, ଦୁଇ ହାତିଆ। ଭଲେ କେନ ପୁଡ଼େଇ ଦେଇଥିଲି, ନାଇଁ ହେଲେ କେନ୍ତା ଖାଇ ଦେଇଥ। ଆମର୍ ନନୀ ଶୁଇଛନ୍ ସିଆଡ଼େ ପୁରା, ଉଠ କଲେ ଦେଖ ନା ଏଟା। ପଖାଲ। ଆଉ ଆମର୍ ନନୀ ଦେଖ ଉଠିଗଲେ ଏଖେନ୍, କାଣା ମାଖୁଛନ୍ ଯେ ନା ଏଟା। ଓରେ ଆମର୍ ନନୀ, ହିଚକି ଯାଉଛି କା, ଖାନା ଟିକେ ଦିଅ ନା ମା। ଏ ରେ ଆମର୍ ଲାଡୁ ରେ, ଆମର୍ ଲାଡୁ ଦେଖ ରେ। ଟିକା ମାଖୁଛନ୍ ନା ବେଟା, ଆମର୍ ନନୀ ଟିକା ମାଖି ଦଉଛନ୍। ଟିକା ମାଖି ଦଉଛନ୍ ଆମର୍ ମାଟା ରେ। ଏ ମା, ଦେଖିଦିଅ ବେଟା, ଦେଖିଦିଅ, ଦେଖିଦିଅ, ଦେଖିଦିଅ। ଆମର୍ ମା କେନ୍ତା ଟିକା ମାଖୁଛନ୍ ଯେ ନା ବେଟା। ଆମର୍ ନନୀ ଟିକା ମାଖି ଦଉଛନ୍, ମା ମଖେଇ ଦଉଛନ୍ ନା ବେଟା। ମା ମଖେଇ ଦଉଛନ୍ ଟିକା, ମା ମଖେଇ ଦଉଛନ୍ ଟିକା ନା ବେଟା। ହେଇଗଲା ଛାଡ଼, ଛାଡ଼ ପରେ ହେଇଗଲା ଛାଡ଼, ଛାଡ଼ କହୁଛନ୍ ମା। ନା ବେଟା। ଏ ଔଷଧଟା କେବେ ଖାଇବ? ଏ ମା, ହେ ଔଷଧ ଆଜି ନୁ ଖାଇବି ଗା। ଏଇଟା ମୁଇଁ ଔଷଧ ଆନିଥିଲି ଦେଖ ତ, ମୋର୍ ଗୋଡ଼ ଦୁଖଉଥିଲା ବେଲେ, କାଲି ନୁ ଖାଇବାର କଥା, ଭୁଲି ଯାଇଛେଁ ଔଷଧ ଖାଇବାର ଲାଗି। ମେନ୍ କଥା କି କୁନୁଆ ବି ପଲେଇ ଆଇଲେ ନା ବେଲେ ଭୁଲି ଗଲି ଏଠି। ମୋର୍ ଶ୍ୱଶୁର ଶାଶ ଆସିଥିଲେ ତ। ନା ମା। ପାପଡ଼ ଖାଇଲି, ପାପଡ଼ଟା ନ ଢେକାର ଆସୁଛେ। ନା ବେଟା। ମା, ଦେଖ, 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 ଲୁଟୁଛ। ଦେଖ କା। ହଁ, ମା ରେ। ମୁଇଁ କାମ ଯାଉଛେଁ ବେଟା, ମୁଇଁ କାମ ଯାଉଛେଁ। ଖାଇଲି ଆଉ ଟିକେ ଉଣ୍ଡୁଥିଲି ବେଲେ ମତେ ଝୁମା ଲାଗି ଯାଉଥିଲା କହ, ବାକି ନନୀ ଯେ କାନ୍ଦଲେ, ଚલો ବୁଲେଇ ନିଅ କହୁଛନ୍। କେନ୍ତି ବୁଲେଇ ନବ ଦେଖୁଛ ଏଟା? କେନ୍ଦି ବୁଲି ଯିମା ବେଟା? ଯିବି କେଜେ ହେଦି? ହେଁ? ନା ମା, ଜମା ଲାଗି ଯାଉଥିଲା ନ। ନିନ୍ଦେ ମାରିଦେବି କହୁଥିଲି। ମାମା ହେଦି ତାଙ୍କର ଖୁରିକେ ନା ମାଜୁଛନ୍ ବେଲେ ଏଦି ଯେ ନନି ଉଠିଗଲେ, ଚଲ ବୁଲେଇ ନିଅ, ଚଲ ବୁଲେଇ ନିଅ, ଚଲ ବୁଲେଇ ନିଅ କହୁଛନ୍। ହେଁ? ନା ମା। ଏଟା ଦେଖୁଛ, କେନ୍ତା ଦେଖୁଛନ୍ ମାମା, ଏଟା ତାଙ୍କର ଖୁରିକିନା ମାଜିକିରି ପଲେଇ ଆସଲେ। ପୁଚୁ ନନି ପରେ ଆମର ପୁଚୁ ନନି। ପୁଚୁ ନନି। ପ୍ରାଚୀ ମା। ପୁଚକି ନନି। ପ୍ରାଚୀ ନନି ନା ବେଟା। ପ୍ରାଚୀ ନନି ନା ବେଟା। ଦେଖୁଛ ନନି ଆମର ଗିନା କେ କେନ୍ତା କେଚରେ ଯାଉଛେ। ସାଉଣ୍ଡ ହଉଛେ, ମଜା ଲାଗୁଛେ କେନ୍ତା ଖେଲବା ଲାଗି। ହାଁ? ହାଁ? କାଣା ମା? ବାଃ, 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 ବାଃ। ଭଲ ଲାଗୁଛି, ସାଉଣ୍ଡ ହଉଛି ସେ ଗିନାଟା। ଏ ପଲଙ୍କ ଉପରୁ। ସିଧା କର ବେଟା, ଏଟା ସିଧା। ଆରେ, ଆରେ ଯାଅ। ଯ ମା ଯ। ଚଲ, ଚଲ, ଚଲ। ତମେ କିଲେ ଦଉଛ। ମଜା ଲାଗୁଛେ ବେଟା। ବାମରାରୁ ଫେରି ଫୁରା ସାରଲୁଁ କହ, ଆରୁ ମୁଇଁ ଇଆଡ଼େ ଟିକେ ପଲେଇ ଆସିଥିଲି ଆମର୍ ପାଖର୍ ଗାଁକେ। ତ ଇଟା ଫେରୁଛେଁ କହ ହେତ୍କି ବେଲେ, ତ ଇନର୍ ନଜାରା ଦେଖ କେନ୍ତା ଲାଗୁଛେ ପୁରା। ବହୁତ ମସ୍ତ। ଆଉ ପୁରା ମାନେ ପୁରା ଗ୍ରୀନ୍, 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 ପୁରା ମସ୍ତ, ପୁରା ଗ୍ରୀନ୍ ଲାଗୁଛେ ଦେଖ ପୁରା ଏଟା। ଯେନ୍ଟା କି ଆମର ଅନ୍ଧାରୀ ପାହାଡ଼ କହ ତ ଏଟା, ଅନ୍ଧାରୀ ଜଙ୍ଗଲ ଏଟା। ବହୁତ ମସ୍ତ ଲାଗୁଛେ ପୁରା, ଏତେ ଗ୍ରୀନ୍ ଯେ ପୁରା କହନି। ବହୁତ ମଜା ଆଏ ସେ ଜଙ୍ଗଲ ଏରିଆରେ ରହବାର୍, ଏଟା ଗୁଟେ ମଜା ଆଏ। ଆଉ ଦେଖ, ଏଟା ମୁଇଁ ଅନ୍ଧାରୀ ମୁଣ୍ଡା ପାଖାପାଖି ହେଇଗଲିନ। ଆର୍ ଏଠାନେ ଦେଖ, ଏଟା କ୍ଲବ୍ ଘର୍ ମାନେ ବନୁଛେ। ତାରପରେ ଇଆଡ଼େ ଦେଖ, ଏଟା ମା ଅନ୍ଧାରୀ ଏଠାନେ ବି ତଲେ ପୂଜା ପାଉଛନ୍ ଏଟା। ଏଟା ଆମର ଏରିଆ ଦେଖ, ଏଟା ବସ୍ ପଲେଇ ଆଏଲା, ମୁଖ୍ୟମନ୍ତ୍ରୀ ବସ୍ ସେବା। ଆର୍ ଇଟା ଦେଖ, ମାନେ ଏଟା ଆମର ଅନ୍ଧାରୀ ପାହାଡ଼, ଯେନେ କି ପୂଜା ପାଉଛନ୍ ଅନ୍ଧାରୀ ମହାପ୍ରଭୁ ଏଠାନେ। ଆଉ ଆମର ଆଡ଼କେ ଏଟା ଆମେ ଏଟା ଚଢୁଛେ, ଆମର ପାହାଡ଼ଟା ଏଟା, ତାର ତଲେ ଉଡ଼କୁଡ଼ି, ଉଡ଼କୁଡ଼ି ନୁ ଆମର ଗାଁ ଏଟା ଦେଖ, ଏନର୍ ନଜାରା ଏଟା। ବହୁତ ମସ୍ତ ଲାଗୁଛେ ଓ ତଲେ ଯେନ୍ଟା କି ବଜାର ବସି ଏଠାନେ ଉଡ଼କୁଡ଼ି। ଆଉ ଆମର ସାପ୍ତାହିକ ବଜାର ଇ ଜାଗାରେ ଆମର ବଜାର ବସୁଛେ ଏଟା। ଏ ଦେଖ।